Hello guys, welcome to more to vlogରେ। ଆଜି ମୁଇଁ ଗଲିନି ଦଶମନ୍ତପୁର ଚାଉଲ ମାଗବାକେ। क्या बोला तूने? ଏଟା ହେଲାନି ଆମେ ଯିବା ଅଟୋ ଗାଇସ୍, ଇଥି ବସିକରି ଆମେ ଯିବୁ। ଦେଖଲାସ୍ ନିକେ କେତେ ଲୋକ୍ ବସଲୁ ଆଜୁ। ये सब क्या देखना पड़ रहा है? अच्छा है मैं अंधा हूँ। ଗାଇସ୍, ଆମର୍ ନାନୀ ମକେ ଦୁକାନେ ପଠାଇଲା ଯେ ଗଲିନି ପୁଡ଼ିଆ ଖଇନି ଘେନବାକେ। अभी मजा आएगा ना भिड़ू। ସିତି ଆମର୍ ଲେଡ଼େ ମାମା ଭେଟ୍ ହେଲା। ବୁଟ୍ ଟିକେ ଆନଦେ ଭାଞ୍ଜା, ଚିତ୍ରକୋଣ୍ଡା ଯିବି ବୋଲି କହିଲା, ବୁଟ୍ ନେଇ ଦେଲି। ତାପରେ ଆମର୍ ସାନ ଭଏନୀ ପୁଡ଼ିଆ ଭାଙ୍ଗ ଦେଲା, ମୁଇଁ ଯାଇତେ ରହିଲି, ଆରେ ଡାବୁ ନାଇଁ ପାଇ ରିଟର୍ନ ଆସିକରି ନେଲି। ତାପରେ ମୁଇଁ ଅଟୋ ଲଗେ ବସିକରି ଯାଇତେ ରହିଲି, ଆରି ବାଟେ କାଁଚ ଫୁଟି ଯାଇ ରହିଲା। ତାରପରେ ଟିକେ ସାଇଡ କରି ବାହାରି ଗଲୁ ଆମେ। ଏଟା ଆମର୍ ଗାଁର ବିର୍ଜି। ତାପରେ ପହଞ୍ଚି ଗଲୁ ଗାଇସ୍ ଦରାପୁର। ତ ମଦ ପେଡ଼ମ ଖାଇତେ ରହିଲେ ଏ ଗାଁର ନାଁ ଜାନ ରହିସା। ମଦ ପେଡ଼ମ ଖାଇତେ ରହିଲେ କମେଣ୍ଟ କର। कौन हैं ये लोग? कहाँ से आते हैं ये? ତ ଫାଇନାଲି ଗାଇସ୍, ଆମେ ଦଶମନ୍ତପୁର ଖେଟଲୁ ଏବେ। ଦେଖଲାସ୍ ନି ଗାଇସ୍ ଦଶମନ୍ତପୁର ମନ୍ଦିର। ଏଟା ହେଲାନି ଗାଇସ୍ ଦଶମନ୍ତପୁର ହଷ୍ଟେଲ। ଚାଉଲ ଦେବା ଜାଗାଏ ପହଞ୍ଚଲୁ ଆରୁ ଉତରଲୁ ଆମେ। ଏବେ ଆମେ ଗଲୁନି ଚାଉଲ ଦେବା ଠାନେ। अभी मेरे को समझ में आया इसका एक्चुअली प्रॉब्लम क्या है। ଏଟା ହେଲାନି ସେ ଜାଗା। ତ ମୁଇଁ ଭିତରେ ଗଲିନି ଏବେ। ଭିତରେ ଯାଇ ଦେଖିଲି ଯେ କେତେ ଲୋକ୍ ଠିଆ ରହିଲା, କେତେ ଲୋକ୍ ବସି ମିଶା ରହିଲା। ତାପରେ ନାନୀକେ ବାସ୍ତା ଦେଲି, ତାରପର ଛାତ ଉପରେ ଅଲପ ଗଲି, ତାର ପଛେ ଦେଖିଲି ଯେ କେତେ ଲୋକ୍ ବସି ରହିଲା, କେତେକ ଲୋକ୍ ଶୋଇ ରହିଲା। ତାରପରେ ବାହାରେ ଗଲି ଯେ ଆମର ଜଲେନ୍ଦ୍ର ଭାଇ ରହିଲା, ତାକେ ଗାଡ଼ି ଟିକେ ଧେର ଯୁ ବୋଲବାକେ ବୋଲଲାକେ ଗଲୁ ଆମେ। फिर मैं स्टीयरिंग में उंगली डाल के जो चक्री घुमाई, रोड रोलर जगह पे घर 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 घर। ଆମେ ଇତି କଲେଜ, ମେଡିକାଲ, ସ୍କୁଲ ଯାଇସି। ଏଟା ହେଲାନି ଆମର ପଞ୍ଚାୟତ ଅଫିସ। ତାରପରେ ସେତିକ ଟୋକେ ଦେଖିଲି ଯେ ଭକୁଆ ହେଇ ଦେଖତେ ରହିଲା। कौन हैं ये लोग? कहाँ से आते हैं ये? କଲେଜ ବାଲି ଫୁଲକି ଗାଲି ମାନେ ବସଲା ଅଛ। ବୁଲି ଆସିକରି ଟିକେ ବସଲି ମୁଇଁ। କେତେ ଟାଇମ ହେଇଗଲା ଆମର କାର୍ଡ ବାହାର ନାଇଁ ଏବେକେ ଯାକ। ଆମର କେଦାର ଭାଇର ବାସ୍ତା ସବୁ ହାଜି ଗଲା ଯେ ଇତି ବସଲା ଅଛି ଏବେ। ତ ଗାଇସ୍, ଇତି ମୋର ବ୍ଲଗ ଶେଷ କଲିନି। ଭଲ ଲାଗି ରହିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରା।